ହ୍ୟାଲୋ ଗାଇସ୍, ଆଜି 9 ଜାନୁଆରୀ ଏ। ଆଜି ଆମର୍ ନିନିର ଉପରେ ଭିଡିଓ ଅଛେ। ଆମର୍ ନିନି କେନ୍ତା କେନ୍ତା କରୁଛେ ଯେ, ଚାଲନ୍ ଦେଖମା। ଇ ଭିଡିଓରେ ପୁରା ନିନିର ଏକା ଭିଡିଓ ଏ ପୁରା। ଚାଲ। ନାଚ, ନାଚ। ଇଟା ଆମର୍ ମା ଗାନା ଗାଉଛନ୍, ଆଉ ନିନି ଆଉ ବାବୁ ଆମର୍ ନାଚୁଛନ୍। ଇଟା ନିନିର୍ ଦାଦା ଏ। ଇ ଦୁଇ ଜଣ ଖାଲି ପଲେ ପଲେ ବୁଲୁଥିସନ୍ ନା, ଥାବେ ନାଇଁ ରହନ୍। ଏ ବି ପଲେ ବୁଲୁସି ଯେ। ଏଟା ଆମର ଅବନ୍ତିକା କେ ହେଇଛେ ରନକ ଘର। ଆରୁ ଖେଲୁଛେ ନା ବେଟା? ଦାଦା, ଏଇଟା ବଲ ଦେ। ବାପା ବଲ ଦେ ବେଟା। ବାପା ବଲ ବେଟା। ରନକ, ବାପା। ବାପା। ଶୁନ। କ୍ୟୁ ଦିଅ ବଲ। ଏଟା ତେସ୍ବ ଯେନ୍ତା ଷ୍ଟାଇଲ୍ ମାରୁଛନ୍ ନା, ତେସ୍ବ। ସାର୍ଟ ଉପରେ ପ୍ୟାଣ୍ଟ ପିନ୍ଧବେ ଆର୍ ସ୍କୁଲ ଯିବେ। ତମର ସ୍କୁଲ ନେ ସବେ ଏନ୍ତି କରସ କେଁ? ହେଁ? କେନ୍ତା ଷ୍ଟାଇଲ୍ କରସନ୍? ଦେଖା ତ। ଏଟା ଲୁକି ପଲଉଛନ୍ ରନକ। वाह, क्या सीन है! ସିଧା ଉଡ଼ନ ଛୁ। ଏ ବନା ବେଟା, ଚାଲ ଯିମା, ଘର୍ ଯିମା, ଚାଲ। ଏ ବେଟା, ଧର୍। କ୍ୟୁ ଛାଡ଼ି ଦେ, ଚାଲ, ଘର୍ ଯିମା, ଚାଲ। ଫୁଟ ଫାଟ ଛାଡ଼ି ଦେ, ଦାଦାରଟେ, ଦାଦାରଟେ। ଦାଦା ବୋଲଛନ୍, ବାପାରଟେ। ଚାଲ ଯିମା, ଚାଲ, ଘର୍ ଯିମା, ଚାଲ। ଘର୍ ଯିମା, ଚାଲ। ଚାଲ, ଚାଲ ବେଟା, ଚାଲ। ଆପନ ଚାଲ, ଚାଲ, ଚାଲ। କ୍ୟୁ ରଖ, କ୍ୟୁ ରଖ। ଛାଡ଼ି ଦେ, ଚାଲ ଯିମା, ଚାଲ। କେନ୍ ଆଏ, ଚାଲ। ଧର ଚାଲ। କେନ୍ ମୁଲା ପେବୁ, ଦାଦା କେ ଦେ। କାଣା ଦେବ ରେ? ହଁ, ହଁ। ଦାଦାକେ ମଖେଇ ଦେ, ତେଲ୍ ମଖେଇ ଦେ, ମଖେଇ ଦେ, ହଁ, ମଖେଇ ଦେ। ଦାଦା, ତେଲ୍ ମାଖ ବଲ୍। ତେଲ ମାଖ ବଲ୍। କାଁ କରୁଛୁ ବେଟା? ଚାଲ୍ ଘର୍ ଯିମା, ଚାଲ୍। ଦାଦା ବଲ୍ ଦେ। ହଁ, ଗୁଲାପି ମଖେଇ ଦେ। ଏଟା କାଣା ହେଟା? ହେଁ? କେନ୍ଟା ମାମୁ? ହଁ, ହେନ ବିଲେ ଅଛେ ଯେ। ମା, ଆଉ କେନ୍ଟା ବେଟା ଦେଖା? ଦେଖେଇ ଦେ ରେ, ବହି ଦେ, ଆନି ଦେ ତ। ମା, ଦେଖା। ଆଉ। ଆଉ, ଆଉ କାଣା? ଆରେ, ଆରେ। ଏ ବେଟା, ଚାଲ୍ ଯିମା, ଘର୍ ଯିମା, ଚାଲ୍। ଘର୍ ଯିମା, ଚାଲ୍। ଘର୍ ଯିମା, ଚାଲ୍। ଚାଲ୍, ଅବନ, ଚାଲ୍। ସରଲା, ସରଲା, ସରଲା। ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ। ଏଇ ପୁଆ, ଏଇ ପୁଆ, ଏଇ ପୁଆ, ଏଇ ପୁଆ। ଏଇ ପୁଆ, ଏଇ ପୁଆ, ଏଇ ପୁଆ, ସରଲା ରେ। ଏଇ ପୁରୀ। ଚାଲ୍, ଧର୍ ଚାଲ୍। ଇ ବୁଅ, ଧର୍ ଚାଲ୍, ଧର୍ ଚାଲ୍, ଚାଲ୍। ଧର୍ ଯିମା, ଚାଲ୍। ଚାଲ୍ ନାଇଁ, ଚାଲ୍। ଧର୍। ହେନା ସରିଲିବୁ। ଚାଲ୍, ଧର୍ ଯିମା, ଚାଲ୍। ଏ ଅବନ, ଇଆଡ଼େ ଦେଖ ତ। ଚାଲ୍, ଧର୍ ଯିମା, ଚାଲ୍। ନେବୁ, ନେବୁ। ଚାଲ୍, ଧର୍ ଯିମା। ଦା ଟେ, ଟାଟା କରିଦେ। ଯା, ସ୍କୁଲ ଯା। ଚାଲ୍, ତୁଇ ଚାଲ୍। ଚାଲ୍, ସ୍କୁଲ ଚାଲ୍। ଚାଲ୍। ହଁ, ଟାଟା, ଟାଟା କରିଦେ। ହଁ, କେ ପଲଉଛୁ? ଚାଲ୍। ଘର୍ ଚାଲ୍। ଚାଲ୍ ରେ। ଚାଲ୍। ହେଟା ମୁଇଁ ଗୋ ମା, କାଣା ଅଛେ ବୋଲି କରି ଅଛେ। ହଁ, ଚାଲ୍, ଢୁକ୍ କର୍ମା, ଚାଲ୍, ଧର୍ ଚାଲ୍। କେଁ କରବୁ ଅବନ, କେଁ କରବା ଅବନ ରେ, ଅବନ କେଁ କରବା? ଇ ବୁଆ, କେଁ ହେଲା? ଏଇ, ଏଇ, ଏଇ।